ହାଏ ଫ୍ରେଣ୍ଡ, କେନ୍ତା ଅଛ? ଆସ, ତୁମକୁ ଦେଖାମୁ ଆଜି ଆମର୍ ପଡ଼ାର ହନୁମାନ ମନ୍ଦିର ବାର୍ଷିକ ଉତ୍ସବ କେନ୍ତା ହଉଛେ। କାଁ କାଣା ହେଇଛେ ଟିକେ ଦା କହ। ଟିକେ କହ ଦା, କାଁ କାଣା ହେଇଛେ ଆମର୍ ମନ୍ଦିର? ନିଲିବନ୍ଧ ଏକତା ମଞ୍ଚ ତରଫରୁ ଆଜି ହନୁମାନ ମନ୍ଦିର ପ୍ରତିଷ୍ଠାରୁ ବାର୍ଷିକ ଉତ୍ସବ ହଉଛେ। ସେଥିର୍ ଲାଗି ଆମେ ବହୁତ ଖୁସ୍ ଅଛୁ ଆମେ। ଖୁସ୍ ହେଇକରି ଗୁଟେ ଆୟୋଜନଟେ କରିଛୁଁ, ଲମ୍ବା ଚଉଡ଼ା ପ୍ରସେସନଟେ ଅଛେ। ଆଉ ଦିଲ୍ଲୀ ଆଡ଼ୁ ଗୁଟେ ଅଘୋରୀ, ଶିବ, ହନୁମାନ, ଆଉର୍ ବି ଘଣ୍ଟ ପାର୍ଟି, ସବୁ ପ୍ରୋଗ୍ରାମ ପାର୍ଟି, ବହୁତ ଏନ୍ତା ପ୍ରୋଗ୍ରାମ ଅଛେ। କୁଷ୍ଠଗୁରୁ ଅଛେ, ଡିଜେ ଡୁଜା କରିକରି ବହୁତ ଖୁସି ମଜାକରେ ପୁରା ଜୋରସୋରରେ ପ୍ରସେସନଟା ଚାଲୁଛେ। ଆସୁନ୍। ନିକେ ଯିମା ଇହାଚିନି, ସେକ୍ରେଟାରୀ ଆଉ ପ୍ରେସିଡେଣ୍ଟ ଅଛନ୍, କହ ଟିକେ ଭଲସେ। ନମସ୍କାର ଆଜ୍ଞା। ଆସ ଯିମା, ଯାହାର୍ ଲାଗି ଏଡ଼କି ବଡ଼ ପ୍ରୋଗ୍ରାମ ହେଇଛେ, ସେମାନେ ଇହାଦେ କାଣା କହେବେ, ଅପଡେଟ୍ ଦେବେ ସେକ୍ରେଟାରୀ ଆଉ ପ୍ରେସିଡେଣ୍ଟ ଯେ। କହ ଦା ଟିକେ କହ। କହ ଦା ଟିକେ କହ ଭଲସେ। ଆମର୍ ଇ ମହୋତ୍ସବର ମନ୍ଦିର ବନାବାର ଆଜି ଆମର୍ ବର୍ଷେ ପୁରଲା। ଇ ବର୍ଷେ ଭିତରେ ତାର୍ମାନେ ଆମେ ବାର୍ଷିକ ଉତ୍ସବ କରସୁଁ ବୋଲିକିରି ଫେର୍ ଇଟା ଗୁଟେ ଆୟୋଜନଟେ କରିଛୁଁ। ହଁ। ବେଲେ ଯାହା ପାରମୁ ଆମେ ତାର୍ମାନେ ଠିକ୍ ଅଛେ। ଖୁସି କରବା ଲାଗି ଆମେ ଚେଷ୍ଟାଟେ କରୁଛୁ। ବେଲେ ଆମେ ଏଇଠି ତାର୍ମାନେ ଆମର୍ ମେନ୍ ମୁଖ୍ୟ ଆକର୍ଷଣ ହଉଛେ ଦିଲ୍ଲୀରୁ ଗୁଟେ ପାର୍ଟି ଡକେଇଛୁ। ଠିକ୍ ଅଛେ। ଅଘୋରୀ ଗ୍ରୁପ୍। ଯେନ୍ଟା କି ଆଗକେ ଭିଡିଓରେ ଦେଖିଦେବ। ଆପଣମାନେ ଆଗକେ ଭିଡିଓରେ ଦେଖିବେ। ତାରପରେ ଆସୁଛେ ଆମର୍ ଘଣ୍ଟ ପାର୍ଟି ଗୁଟେ ଅଛେ। ଠିକ୍ ଅଛେ। ଗୁଟେ ଅଛେ। ତାରପରେ ଆମର୍ ଦୁଲଦୁଲି ଗୁଟେ ଅଛେ। ତାରପରେ କୀର୍ତ୍ତନ ଅଛେ। ଏନ୍ତା କରି ନାନାଦି କିଛି ଅଛେ। ସବୁ ଆମର୍ ବହୁତ ବଡ଼ ବିରାଟ। ପହେଲା ଆଜି ଶୋଭାଯାତ୍ରା ଲାଗି। ତାରପରେ 2 ନମ୍ବରରେ ଅଛେ ଆମର୍ କାଲି ସକାଳେ ମହା ଅନ୍ନ ଭୋଗ ଅଛେ। ଆଜି ବି ଆମର୍ ପ୍ରସେସନ ସରଲା ପରେ, କଳସ ଯାତ୍ରା ସରଲା ପରେ କିଛି କିଛି ତାର୍ମାନେ ଆମର୍ ଇଟା ପ୍ରସାଦ ହେବା। ହଁ। ମିନିମମ୍ ଆମେ 3000 ଲୋକର ବ୍ୟବସ୍ଥା କରିଛୁଁ ପ୍ରସାଦ ଲାଗି ଆଜି। ଠିକ୍। କାଲି ମିନିମମ୍ 7ରୁ 8000 ଲୋକଙ୍କର ଆମେ ଟାର୍ଗେଟ କରିଛୁଁ ପ୍ରସାଦ ବ୍ୟବସ୍ଥା ଲାଗି। ବର୍ତ୍ତମାନ ଇହାଦେ ମୁଇଁ ଆମର୍ ପ୍ରେସିଡେଣ୍ଟ ବାବୁକେ କହେମି, ଭାଇ, ସେ ଭାଇ କିଛି କହେବା। ଠିକ୍ ଅଛେ, କହ ଟିକେ ଦା, ତୁମେ ବହୁତ ପୁରା ମାସ ମାସ ହେଲା ପୁରା ଘାଣ୍ଟି ହେଇଯାଉଛ, ଯେନ୍ଟା କି କାମ ଧାମ ଛାଡ଼ି କରି ଇ ବାବାର ଲାଗି ତୁମେ ଏତ୍କି ଟାଇମ୍ ଦେଇଛ ବେଲେ କେନ୍ତା ଲାଗୁଛେ ଆଜି ସେ ଦିନ ହେଇଛେ? ବହୁତ ଭଲ୍ ଲାଗୁଛେ। ଆଉ ଆମର୍ ମନେ ସବୁବେଲେ ଥିସି ଯେ ବରଗଡ଼ ଲାଗି କିଛି ନୂଆ କରବାର୍ ଲାଗି। ହଁ। ଆଉ ସେଇଟା ବି ଆମେ ଭାବିଛୁ। ଠିକ୍ ଅଛେ। ପହେଲା ତ କିଛି ନାଇଁ ହୁଏ, ଆପଣ ଭିଡିଓରେ ସବୁ ଜିନିଷ ଦେଖିବେ। ଠିକ୍ ଅଛେ ଫ୍ରେଣ୍ଡ, ଆଗକେ ଚାଲ। ଫେର୍ ଥରେ କହେବାର୍ ଲାଗି ଚାହୁଁଛେଁ, ପଡ଼ାର ମା ଅଛି, ମୋର୍ ବହେନ୍ ନାନୀ ମାନକୁ ଅନୁରୋଧ, ହନୁମାନ ମନ୍ଦିର ସାମ୍ନାକେ ଆସିକରି ନିଜ ନିଜର କଲସ୍ ନେଇଯାଅ, ନିଜ ନିଜ ଟୋକନ ନେଇକରି ଆଇଥିବ। କାଣା? ବାହାରି କରି ପଲେଇ ଆସୁଁ, ଆଉ ତାପରେ ପଲେଇ ଯିମା। ମୁଁ ଦେଖା ଦେଖା କର୍ମା ନା ଗୋ। ହାଁ? ବାହାରି ଯାଉଁ, ବାହାରି ଯାଉଁ। ଚାଲ୍, ତ ବହୁତ ଭିଡ଼ ହେଇଯିବା। ଆରେ, ତ ଯାଇ। ସାଇନ୍ ମାରି ହେବୁ ପରେ। ଚାଲ୍, ଚାଲ୍, ଏନୁ ଆଇଲେ କେତେବେଲେ ନା ମାରି ହେବୁ। ଏ କେତେ ଭିଡ଼ ଚାଲିଛେ। ବିକେ ଆଜ୍ଞା ଆଗରେ।